ଜୟ ମା ସମଲେଇ। ଆମର୍ 2 ନମ୍ବର ଭ୍ଲଗ୍‌ରେ ଆପଣମାନକୁ ସ୍ୱାଗତ ହେ। ଆଜି ଆମେ ଆଇଛୁଁ ଆମର୍ ବାବୁର ଫଟୋ ସୁଟ୍ ଲାଗି। ଆଇନୁ ଆଇଛୁ, ମୋର୍ ପୁତରାକେ ଦେଖ କେନ୍ତା କରୁଛେ। ଦେଖିପାରୁଥିବ, ଆମର୍ ବାବୁକେ ସିଆଡ଼ୁ ତାର୍ ମା ନେଇକି ଆସୁଛନ୍ ଚଲାତେଲ୍ ଚଲାତେଲ୍। ଆଉ ଇ ସାଇଡ୍ ଆଡ଼େ ଯେ ଆମର୍ ବାବୁମାନେ ଫଟୋ ଉଠଉଛନ୍। ସେ ଲାଷ୍ଟଟା ହ୍ୱାଇଟ୍ ସାର୍ଟ ବାଲା ମୋର୍ ଭାଇ ଏ। ଆଉ ଠିଆ ହେଇଛେ ଯେନ୍ ଚାଲୁଛେ, ଏଟା ମୋର୍ ପୁତରାଟେ। ଆଉ ଏଇ ଯେନ୍ ବଇଛନ୍ ଟା, ଏଟା ତାକର୍ ସାଙ୍ଗଟେ। ଧରିକି ଚଲାତେଲ୍ ଆସ। ସେ ସାର୍ଟ ଖାଇଲାନ। ମୁଇଁ ବି ଯିମି କେଁ? ଓ, ମତେ ଛାଡ଼ିଦବ କେଁ ବୋ? ଆଣ୍ଠୁ ଚିଉଛେ ବେଲେ କେନ୍ତା କରବା ଆଉ? ଇତାକେ ଠିଆ ଉଠ ବେଲା ବେଲେ ତ ବୋ, ଇ ତ ଖେଲୁଛେ ବୋ। ଟୁଇଲ୍ ବେଲ୍ କେ। କେତେ ସେ ସାମାନ ଘିନତୁ ରେ? ରଙ୍ଗୁଥିବାର ଫଟୋ ଆର୍ ଠିଆ ହେବା ବୋଲି ଫଟୋଟେ ଉଠାବାର୍ ଲାଗି ଆମେ ମାନେ ଯେତ୍କି ଘାଣ୍ଟି ହଉଛୁଁ କିନି, ଦେଖି ପାରୁଥିବ ତ। ସେ ତ ହେ ରସିକେ ଖାଇ ବସଲାନ ବୋ। କେନ୍ତା ଖେଲୁଥିବାର ସଟ୍‌ଟେ ନିଅ ତ ବୋ, ଭଲ୍ ଆସ୍‌ବା। ଆସ ଏଟା। ଆସ ଏଟା, ଆସ, ଆସ। ବାବୁ। ଏ ବାବୁ। ଆସ ଏଟା, ଆସ, ଆସ, ଆସ। ରଙ୍ଗୁଛେ, ରଙ୍ଗଲା ବେଲଟା ନେଇ ଯା। ର, ଗାଡ଼ି ଇଆଡ଼େ ରଖିଦମା। ଏଇଟା ରଖ। ଇ ଭିଡିଓଟା ସୁରା ସୁରା ମୋର୍ ପୁତରା ସ୍ଲୋମୋରେ ସୁଟ୍ କରି ପକେଇଥିଲା, ସ୍ଲୋ ମୋସନ୍‌ରେ ହେଇକିରି। ବେଲେ ଇଥିରେ ମତେ ଭଏସ୍ ଓଭର୍ କରବାର୍ ପଡୁଛେ। ଇ ଜାଗାରେ ଆକ୍ଚୁଆଲି ବହୁତ ମଜା ଲାଗିଥିଲା ବି। ମୁଇଁ ଡରୁଥିଲି ବହୁତ ଆକ୍ଚୁଆଲି, ତାହାକେ ଫିକିକରି କ୍ୟାଚ୍ କରବାର୍ ଥିଲା, ବେଲେ ମୁଇଁ ଡରେଁ ବହୁତ। ଅଧା ଫିକି ପାରେଁ ଯେ ଫଟୋ ସୁଟ୍ ବହୁତ ମୁସ୍କିଲ୍ ହେଲା। ଆଉ ଇଟା ଗୁଟେ ଭିଡିଓ ବି ବନଉଥିଲା, ଫଟୋ ସୁଟ୍ ସାଙ୍ଗେ ସାଙ୍ଗେ ଗୁଟେ ଭିଡିଓ ବି ବନଉଥିଲା ଯେ ମୁଇଁ ତାହାକେ ଉପରକେ ଫିକ୍ମି ଆରୁ କ୍ୟାଚ୍ କର୍ମି। ବେଲେ ମୁଇଁ ଜିନିଷ୍ଟା ଜାନି ନାଇଁ ପାରୁଥାଇ, ଠିକ୍ ସେ କରି ନାଇଁ ପାରୁଥାଇ, ବେଲେ ମୋର୍ ଭାଇ ଆସିକରି ମତେ ବତାଲା ଯେ ଏନ୍ତେ କରବୁ, ଏତ୍କି ଫିକ୍ବୁ ବୋଲି, ଭଲ୍ ଆସ୍ବା ବୋଲି। ମତେ ଲେକିନ୍ ବହୁତ୍ ଡର୍ ଲାଗୁଥିଲା ଫିକ୍ବାର୍ ଲାଗି ତାହାକେ। ତାମାନେ କେନ୍ତା ଇଜିଲି ଫିକିଦେଲା, କ୍ୟାଚ୍ କରି ପକାଲା। ତାପରେ ବାବୁକେ ଆନିକରି ଆସ୍ଲା ଆଉ ମତେ ଦେଲା ଯେ ଯା ତୁଇ ଇହାଦେ ଟ୍ରାଏ କରବୁ ବୋଲି। ମୁଇଁ ତାପରେ ତାହାକେ ନେଇକରି ଗଲି ଆଉ ଟ୍ରାଏ କରବାର୍ ଲାଗି ଗଲି ଯେ ଯେତେବେଲେ ଫିକ୍ବାର୍ ଲାଗି ଚେଷ୍ଟା କରେଁ, କାଁ କରେ ବାବୁଟା ସାର୍ଟକେ ଘାଏ, ହାତ୍‌କେ ଘାଏ ଧରି ପକେ, ବେଲେ ମୁଇଁ ଫିକି ବି ନାଇଁ ପାରୁଥାଇ ଆଉ ମତେ ଡର୍ ବି ବହୁତ୍ ଲାଗେ। ତାପରେ ମୋର୍ ଭାଇଟା କାଣା କଲା, ମୁଇଁ ତଲେ ବଇଛେଁ, ତୁଇ ଫିକ୍ ବଏଲା, ଯଦି ତୋର୍ନୁ ସ୍ଲିପ୍ ଫ୍ଲିପ୍ ହେଇଗଲା ବେଲେ ମୁଇଁ କ୍ୟାଚ୍ କରି ପକାମି ବଏଲା। ଇ ହିସାବେ କରି କରି ଆମେ ଇ ସଟ୍‌ଟା କମ୍ପ୍ଲିଟ୍ କରି ପକାଲୁ। ଭିଡିଓ ଦେଖିକି ଜାନି ପାରୁଥିବ ଯେ ମୁଇଁ କେତେ ଡରୁଛେଁ ଯେ। ଫିକ୍ବାର୍ ଲାଗି ବହୁତ୍ ଡର୍ ଲାଗେ, ଲେକିନ୍ ମୋର୍ ଭାଇ ମତେ ସାହସ୍ ଦଉଥାଏ, ଫିକ୍, ମୁଇଁ ଅଛେଁ ତଲେ ବୋଲି। ଫିର୍ ବି ଡର୍ ଲାଗେ ଟିକେ। ଇ ସଟ୍‌ଟା ନେଇ ସାରଲା ପରେ ଆମକୁ ଆଉ ଗୁଟେ ସଟ୍ ନେବାର୍ ଥିଲା, ଯେନ୍ଟାକି ସାର୍ଟ ପିନ୍ଧେଇକିରି। ତ ତାର୍ ମା ତାହାକେ ସାର୍ଟ ସୁଟା ପିନ୍ଧାଲେ, ମୁଇଁ ଧରିଥାଏଁ ଆଉ ବସିଥାଏଁ, ତାର୍ ମା ସାର୍ଟ ପିନ୍ଧେଇ ବସଲେ, ପିନ୍ଧାଲେ। ତାପରେ ଆମେ ଆଉ ଗୁଟେ ସଟ୍ ଲାଗି ରେଡ଼ି ହେଇଗଲୁ, ଦେଖିପାରୁଥିବ। ତାପରେ ତାର୍ ସାର୍ଟ ପିନ୍ଧା ସଲାକେ ଆମେ ଗଲୁ ଆଉ ଗୁଟେ ସଟ୍ ନେବା ଷ୍ଟାର୍ଟ କଲୁ। ପେଟ୍ ଟିକେ ନାଇଁ ଡରବୁ। ଟିକେ ଉପର। ବାବୁ। ହ୍ୟାଲୋ। ଭିତରେ, ଭିତରେ। ଇହାଦେ ଆମେ ପଲେଇଛୁଁ ଆଉ ଗୁଟେ ଲୋକେସନ୍‌କେ, ଆମର୍ ବରଗଡ଼ ସାଇ ମନ୍ଦିର। ଇନୁ ବି କିଛିଟା ଫଟୋ ନେମା ଆଉ ଭିଡିଓ କେତେଟା ବି ବନାମା। ସେ ମୋର୍ ପୁତ୍ରା ଆଉ ତାର୍ ସାଙ୍ଗ ଯାଇଛନ୍ କ୍ୟାମେରା ଆନବାର୍ ଲାଗି। କେତେବେଲେ ତକ୍ ଆସୁଛନ୍ ଯେ ଦେଖୁଁ। କାଣା ବୋଲବ? ଆମର ବାବୁ ନାଇଁ ସେ ବୋଲବ। କେନ୍ତା? 1 ଅଛେ କେଁ? 1 ନା, 7 ହେଟା। 016। ବାବୁ। ବାବୁ। This. Three, four. ନା, କାଁ ବୋଲି ଭିଡିଓ ବନଉଛୁ? ମୁଇଁ ବି ନାଇଁ ଆନି। ବେଶୀ ହାତ୍ କିନି କ୍ଲୋଜ୍ ନାଇଁ କରବେ, ଦେଖ। ୱାନ୍, ଟୁ, ବେଶୀ ବାହାର ନାଇଁ କରବେ। ଏତ୍କି କରମି ତ। ୱାନ୍, ଟୁ, ଥ୍ରୀ। ବାବୁ, ନିବ। ୱାନ୍, ଷ୍ଟାର୍ଟ। ମଜନି। ବାବୁ। ସାଙ୍ଗେ ପାହିବା। ଓ ଚାଲ, ଲକ୍ଷ୍ମୀ ପାତ୍ ପକେଇ ଯାଏ। ଉଠ ଗଜନି। ନନୁ ଯାତ୍ରା କିଣିଦେଲା। ଜଲଦି, ଜଲଦି। ଏ, ଭଲ ଅଛି, ଆରେ, ଜଲଦି। ଆରେ, ଏତ୍କି ଦୂର ଯିବ, ସେ ଛୁଆ ଟିକେ ଗୋଡ଼ ଜନା ନେଇ ଯା, ପା ଜନା ନେଇ ଯା, ଟିକେ ଭଲ ଦେଖ, ଦେଖ। ପଇସା ଦେଇକିନି କି ନାଇଁ? ଆରେ, କେତେ ଆଉଛେ ର ଦେଖ। ପଇସା ବସୁଲ କଲା ନା ବାବୁ। ଚଲ। ନା ଉଠା ବୋଇଲେ କାଁ ଦେଖୁଛୁ? ପୁରା ଯାଇଯାଅ, ପୁରା ଯାଇଯାଅ। ବ୍ୟାଙ୍କ ଆସୁ ପୁରା। ହଁ?